ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆପଣମାନେ ଦେଖିପାରୁଥିବେ, ଇଟା ହଉଛେ DC motor, ଯେନ୍ଟା କି 0.5 HPର ମଟରଟା ଆମକେ ମିଲିଛେ ସବସିଡିରେ, ଯେନ୍ଟା କି ଓଡ଼ିଶା ଗଭର୍ନମେଣ୍ଟର ସ୍କିମ୍ଟା। ସେ ସ୍କିମ୍ରେ ଆପଣ ଏଲିଜିବଲ୍ କେତେବେଲେ ହେବେ? ଆପଣଙ୍କର ପାଖେ ଗୁଟେ ଫାର୍ମର ID ଥିବାର ଅଛେ, ଆଧାର କାର୍ଡ଼ ଗୁଟେ ଥିବାର ଅଛେ, ପାସପୋର୍ଟ ସାଇଜ୍‌ର ଫଟୋ ଗୁଟେ ଥିବାର ଅଛେ, ଆଉ ତମର ଜମି ପଟ୍ଟାଟା ଥିବାର ଅଛେ, ଆଉ ନିହାତି ଭାବେ ତମର ଘରେ ଚୁଆଁ ଥିବାର ଅଛେ, ଚୁଆଁ। ତାପରେ ତମେ ପେମେଣ୍ଟ କରବା ଲାଗି ତମର ପାଖେ 13,000 ଟଙ୍କା ଥିବାର ଅଛି। ତେନେ ଯାଇକରି ଆପଣମାନେ ଇ ସ୍କିମ୍‌ର ଲାଭଟା ଉଠେଇ ପାରବେ। ଆଉ ଦେଖିପାରୁଥିବେ, ଇଟା ହଉଛେ କଣ୍ଟ୍ରୋଲର। କଣ୍ଟ୍ରୋଲର ଗୁଟେ ଦେବା, ଆଉ ଦେବା କାଣା, ମଟର ଦେବା, ଆଉ ଦେବା 25 ଫୁଟର ବୁଡ଼ା ଦେବା, ଆଉ ଯେନ୍ଟା କି ଆପଣକେ ମେନ୍ ଇମ୍ପୋର୍ଟାଣ୍ଟ ଥିଙ୍ଗ ହେଲା, ଯେନ୍ଟା କି ସୋଲାର ପ୍ୟାନେଲ୍ ଗୁଟେ ଦେବା 545 ୱାଟ୍, ଯେନ୍ଟା କି ଗୁଟେ ପ୍ୟାନେଲ୍‌ରେ ଇ ମଟରଟା ଚାଲି ପାରବା, 0.5 HPର ମଟରଟା। ନିଜର୍ ଘରେ ଯଦି ଚୁଆଁ ନେଇନା ବୋଲେ ଇ ସ୍କିମ୍‌ର ଲାଭଟା ଆପଣ କେବେ ବି ନି ଉଠେଇ ପାରନ୍। ଚୁଆଁ ଗୁଟେ ଯେନ୍ତା କରି ବି ତମର୍ ଘର୍ ପାଖର୍ ଲୋକଟାକେ ବି ଆପଣ ଦେଖେଇକିନା ଇ ସ୍କିମ୍‌ର ଲାଭଟା ଉଠେଇ ପାରବେ। ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇ ମଟର କେତେ ପାଏନ୍ ଫିକୁଛି, ଦେଖିପାରୁଥିବେ ନିହାତି ଭାବେ ଆପଣମାନେ। ଦେଖନ୍, ଏତେ ପାଏନ୍ ଫିକୁଛେ, ଆପଣମାନେ ଦେଖିପାରୁଥିବେ। ଇଟା ହଉଛେ ସକାଲର୍ 8:30 ହେଇଛେ ଟାଇମ୍‌ଟା, 8:30ରେ ଏନ୍ତା ପାଏନ୍ ଫିକୁଛେ, ବେଶୀ ଟାଇମ୍ ବି ନି ହେବାର୍ ତା। ଦେଖନ୍, ବଢ଼ିଆ ସେ ପାଏନ୍ ଫିକୁଛେ, ଆପଣମାନେ ଦେଖିପାରୁଥିବେ। ଆଉ ଇ ସ୍କିମ୍‌ର ଲାଭଟା କେନ୍ ୱେବସାଇଟ୍‌ରେ ଉଠାବେ ଆପଣ? OAIC Odisha, ଯେନ୍ ୱେବସାଇଟ୍‌ଟା କି ଆପଣମାନକେ ଗୁଗୁଲରେ ସର୍ଚ୍ଚ କଲେ ମିଲିଯିବା। ଇ ୱେବସାଇଟ୍‌କେ ଯାଇକିନା ଆପଣମାନେ 0.5 HPର ଯେନ୍ ମଟରଟା ଆପ୍ଲାଏ ଲିଙ୍କ୍ ଗୁଟେ ଥିବା, ସେ ଲିଙ୍କ୍‌ରେ ଆପଣମାନେ ଟଚ୍ କରବେ। ତାପରେ ଆପଣକେ ଫାର୍ମର IDଟା ଦେବାକେ ପଡ଼ବା। ଫାର୍ମର ID ଦେଇ ସାରଲା ପରେ ଆପଣକେ OTPଟେ ଆସବା, ସେ OTPଟା ଆପଣ ଦେଇକିନା ଅନଲାଇନ୍‌ଟା କରିପାରବେ। ଇଟା କେନ୍ସି ଫେକ୍ ନ୍ୟୁଜ୍ ନାଇସେ। ଯଦି ଆପଣଙ୍କର ଏରିଆରେ ଟାର୍ଗେଟଟା ଅଛି ବୋଇଲେ ଆପଣ ଅନଲାଇନ୍ କଲେ ମିଲବା, ଆଉ ଯଦି ଆପଣଙ୍କର ଏରିଆରେ ଟାର୍ଗେଟ ନାଇଁ ନା, ତ ଆପଣମାନେ ଇଟାକେ ଫେକ୍ ନ୍ୟୁଜ୍ ବୋଲିକିନା କହି ନାଇଁ ପାରନ୍, ଆପଣକେ ନାଇଁ ମିଲି। ସେ ଯେନ୍ଟା କି 2023-24ର ସ୍କିମ୍‌ଟା ଥିଲା, ସେଟା ଏବେ ପତେ କେନ୍ କେନ୍ ଏରିଆରେ ଅଛେ ଆଉ କେନ୍ କେନ୍ ଏରିଆରେ ନାଇଁ ନା। ଯଦି ନାଇଁ ନା ବୋଇଲେ ଆପଣ 24-25କେ ଟାର୍ଗେଟ କରି କରି ରଖବାକେ ପଡ଼ବା। ଆପଣ ଚେକ୍ କରୁଥିବେ ସବୁବେଲେ, ଯେତେବେଲେ ଆପଣକେ ସ୍କିମ୍‌ଟା ଆସବା, ସେତେବେଲେ ଆପଣ ଅନଲାଇନ୍ ଆବେଦନ କରବେ। ଅନଲାଇନ୍ ଆବେଦନ କଲା ପରେ ଯେଇ ଆଜ୍ଞା ଆପଣଙ୍କର ଏରିଆକେ ଆସିକିନା ଆପଣଙ୍କର ଚୁଆଁକେ ଜିଓଟ୍ୟାଗ୍ କରବେ। ତାପରେ ଜିଓଟ୍ୟାଗ୍ ସରଲା ପରେ ଆପଣ ପେମେଣ୍ଟ ଦେବେ। ପେମେଣ୍ଟ ଦେଇକିନା 20-25 ଦିନ ପରେ ଆପଣକେ ସବୁ ପ୍ରଡ଼କ୍ଟଟା ଆପଣକେ ଦିଆଯିବା। ଆଉ କେତେ ଲୋକ୍ ଅବୁଝା ବ୍ୟକ୍ତିମାନେ ବି ଅଛନ୍, ଯେନ୍‌ମାନେ କି ଇଟାକେ ଫେକ୍ ନ୍ୟୁଜ୍, ଫେକ୍ ନ୍ୟୁଜ୍ କହୁଛନ୍। ଇଟା କୌଣସି ଫେକ୍ ନ୍ୟୁଜ୍ ନାଇସେ, ଯେନ୍ଟା କି ଆପଣମାନେ ଇ ଭିଡ଼ିଓ ମାଧ୍ୟମରେ ଦେଖିପାରଲେ। ଇ ସବୁ ସୋଲାର ସିଷ୍ଟମଟା ଆମକେ ଯେତେ ମିଲିଛେ, ଆମେ 13,000 ଟଙ୍କାରେ ଆମେ ପାଇପାରିଛୁଁ। ସେ ସ୍କିମ୍‌ଟା ଥିଲା ଆମର୍ ଏରିଆରେ ଟାର୍ଗେଟ ବୋଲିକିନା ଆମକେ ମିଲଲା। ଯଦି ଟାର୍ଗେଟ ନାଇଁ ଥିଲା ବୋଇଲେ ଆମେ ବି ନାଇଁ ପାଇଥିତୁଁ। ଆଉ ଇଟାକେ ଆମେ ଫେକ୍‌ଟା ବୋଇଲେ କାଏଁ ଲାଭ ଦେବା? ତ ଆପଣମାନେ ଦେଖିପାରୁଥିବେ, ପାଣି ବହୁତ ବଢ଼ିଆ ହିସାବରେ ଫିକୁଛେ, ଯେନ୍ଟା କି 25 ଫୁଟର ବୁଡ଼ା ଗୁଟେ ଦେସି, ସେ 25 ଫୁଟରୁ ହିଁ ପାଏନ୍ ଉଠାବା। ଇଟା ଆପଣ ଯେକୌଣସି କୃଷି ମେଲାରେ ଆପଣ ଯଦି ଯୋଗଦାନ କରବେ ବେଲେ ସେ ଜାଗାରେ ଆପଣମାନେ ନିଜେ ଦେଖିପାରବେ, ଇ ସୋଲାର ସିଷ୍ଟମଟା ସେ ଜାଗାରେ ଲାଗିଥିସି। କୃଷି ମେଲାରେ, ଯେନ୍ଟା କି ଆମର୍ ଭବାନୀପାଟଣାରେ ହେଇଥିଲା, କଳାହାଣ୍ଡି ଡିଷ୍ଟ୍ରିକ୍ଟନେ, 7 ତାରିଖ ଡିସେମ୍ବର ମାସରେ ହେଇଥିଲା ଆଜ୍ଞା। 7 ତାରିଖ ଡିସେମ୍ବର ମାସରେ ଇ ପ୍ରଡ଼କ୍ଟଟା ଲାଗିଥିଲା ସେ ଜାଗାରେ। ମୁଇଁ 9 ତାରିଖ ଦିନେ ଆପ୍ଲାଏ କରିଥିନି, 12 ତାରିଖ ଦିନେ ଆମର୍ ନେକେ ଜିଓଟ୍ୟାଗ୍ ଲାଗି ଯେଇ ଆଜ୍ଞା ଆସିଥିଲେ, ଆଉ ଜିଓଟ୍ୟାଗ୍‌ଟା କରିକିନା ଯାଇଥିଲେ, ଆଉ 20 ଦିନ ପରେ ଆମକେ ସୋଲାର ସିଷ୍ଟମଟା ସବୁ କିଛି ଦେଇଦେଲେ। କଳାହାଣ୍ଡିରୁ ଯିଏ ବି ଭିଡ଼ିଓ ଦେଖୁଥିବେ, OUAT college ଭବାନୀପାଟଣାରେ ଯେନ୍ କୃଷି ମେଲାଟା ହେଇଥିଲା, ସେ କୃଷି ମେଲାରେ ଇ ପ୍ରଡ଼କ୍ଟମାନେ ଆନିଥିଲେ, ଆଉ ଆମେମାନେ ଯାଇଥିନୁ, ଆଉ ସେନେ ଦେଖିକିନା ଆମେମାନେ ବି ଆପ୍ଲାଏ କରିଛୁଁ। ପ୍ରତ୍ୟେକ କୃଷି ମେଲାକେ ଇ ପ୍ରଡ଼କ୍ଟଟା ଅଣାଯାଇସି। ଆପଣମାନେ ତ ଦେଖିଥିବେ ଯାଇଥିଲେ। ଆଗେ ଦୁଇଟା ପ୍ୟାନେଲ୍ ଦିଆଯାଉଥିଲା, 250 250 ୱାଟ୍‌ରଟା, ଦୁଇଟା ମିଶିକିନା 500 ୱାଟ୍ ହଉଥିଲା। ଏବେ କିନ୍ତୁ ଗୁଟେ ପ୍ୟାନେଲ୍ ଦିଆଯାଉଛେ, ଯେନ୍ଟା କି 545 ୱାଟ୍‌ରଟା। ଗୁଟେ ପ୍ୟାନେଲ୍‌ରେ ହିଁ ସଫିସିଏଣ୍ଟ ପାଏନ୍ ଉଠଉଛି ଇ ମଟରଟା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଆମର୍ ଇ କୁଆଁ ଅଛେ 20 ଫୁଟ୍‌ର କୁଆଁ, ଯେନ୍ଟା କି 10 ଫୁଟ୍ ପାଏନ୍ ରହିସି ଆଉ 10 ଫୁଟ୍ ପାଏନ୍ ନାଇଁ ରହି। ଆପଣମାନେ ଦେଖିପାରୁଥିବେ ମୋଟର କେତେ ବଢ଼ିଆ ଭାବରେ ପାଏନ୍ ଫିକୁଛେ। ଭିଡ଼ିଓ ଯଦି ପସନ୍ଦ ଲାଗୁଛେ ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦିଅନ୍ ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖୁଥାଅନ୍। ଆପଣମାନେ ଜାଣିପାରବେ କେନ୍ତା ପାଏନ୍ ଫିକୁଛେ। ଆମେ ଯେନ୍ 200 ଫୁଟ୍ର ବୁଡ଼ାରେ ବି ଆମେ ପାଏନ୍ ନେଇକିନା ଦେଖାମା କେନ୍ ହିସାବରେ ଆପଣକେ ପାଏନ୍ ଫିକୁଛେ। ଦେଖିପାରୁଥିବେ, ଇଟା ସେ ଯେନ୍ ବୁଡ଼ାର କଥା କହୁଥିଲି, ସେ ବୁଡ଼ା ଇଟା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ ପାଏନ୍ ବଢ଼ିଆ ହିସାବରେ ଫିକୁଛେ, ଯେନ୍ଟା କି 200 ଫୁଟ୍ର ବୁଡ଼ା। 200 ଫୁଟ୍ର ବୁଡ଼ାରେ ଯେନ୍ ବହୁତ ବଢ଼ିଆ ହିସାବରେ ପାଏନ୍ ଫିକୁଛେ। ଦେଖନ୍, ସେ ସାଇଡ଼୍ରେ ସୋଲାରଟା ଅଛେ। ଇଟା ହଉଛେ ଧଲା ବୁଡ଼ା ଯେନ୍ଟା ଆସିଛେ, ସେଟା ହଉଛେ 200 ଫୁଟ୍ ଅଛେ। ମୁଇଁ ଜୁମ୍ କରି କରି ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, ଇଟା ହଉଛେ 200 ଫୁଟ୍, ପୁରା ଗଣିକିନା 200 ଫୁଟ୍ ଏକା ଅଛେ। ଆଉ ଇଟା ହଉଛେ ସେ ପାଏନ୍, ବହୁତ ବଢ଼ିଆ ହିସାବରେ ପାଏନ୍ ଫିକୁଛେ, ଦେଖିପାରୁଥିବେ। ଦେଖିପାରୁଥିବେ ଆପଣମାନେ, କିନ୍ଦ୍ରେ କିନ୍ଦ୍ରେ ଦେଖେଇ ଦଉଛେଁ ଆପଣମାନକେ। 200 ଫୁଟ୍ର ବୁଡ଼ା ଆମେ ଯେନ୍ଟା କି ଲଗେଇଛୁଁ, ସେ ବୁଡ଼ାରେ ଆପଣମାନେ ପାଏନ୍ କେନ୍ତା ହିସାବରେ ଫିକୁଛେ ଦେଖିପାରୁଥିବେ। ଏତେ ଦୂର୍କେ ବି ଇ ମୋଟରଟା ପାଏନ୍ ଫିକି ପାରବା। ଆଉ ବି ଆମେ ଏଡ଼୍ କର୍ମା, 200 ଫୁଟ୍ ବଏଲେ ବି ଆର୍ ବି ଫିକି ପାରବା। ଆମେ ଟ୍ରାଏଲ୍ କରି ସାରନୁ ନା, ଯେନ୍ଟା କି ହେଥିର୍ ଲାଗି ମୁଇଁ ଭିଡ଼ିଓ ବନେଇକିନା କହୁଛେଁ, ଆପଣମାନକେ ଦେଖଉଛେଁ। ତ ଭିଡ଼ିଓ ଯଦି ପସନ୍ଦ ଲାଗଲା ତ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଆଉ ଆମର୍ ଚ୍ୟାନେଲ୍କେ ଏବେ ତକ୍ ଆପଣମାନେ ସବସ୍କ୍ରାଇବ୍ ନାଇଁ କରବାର୍ ତ ସବସ୍କ୍ରାଇବ୍ ଗୁଟେ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ବହୁତ ବହୁତ ଧନ୍ୟବାଦ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଥିବାରୁ।